ଆଜି ସକାଲର୍ ଭିଉ କେନ୍ତା ମସ୍ତ ଲାଗୁଛେ ଦେଖୁନ୍। ରାତିରେ ଭୁରି ଟିକେ ଟିକେ ପକାଲା କିନି। ଆର୍ ଏଟା ମୁଇଁ ସବୁ କାମ କୁବାର୍ ସାରିକରି ଉପରକେ ଟିକେ ଆସିଛେଁ ଭିଡ଼ିଓ ଟିକେ ଅପଲୋଡ଼ କରବାର୍ ଲାଗି କାଲିରଟା। ଉପରେ କଲେ ଦାଏଁ କରି ହେଇଯାଏସି, ତଲେ ଯେ କେତେ ଟାଇମ୍ ଲାଗ୍ସି। ପୁରା ମସ୍ତ ଲାଗୁଛେ ସବୁଆଡ଼େ, ପୁରା ଶାନ୍ତି ହେଇକରି। ଆଜ୍ ଦିନ ସାରା ଏନ୍ତା ରଖତା କେଁ ଭଲିଆ ଲାଗୁଛେ। ଘୁରି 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 ପଡୁଛେ। ଥିଲା ମୂଷା ପିଟା, ପଲେଇ ଗଲା ପରେ ମୂଷାରେ, ବସ୍ ସେ ବାଟୁ ଫୁଣୁ ବାଟୁ ନି ଆଇବାର ବୋଲୁଥିନୁ। ଏଟା ମୋର୍ ବନା ଚାଲିଛେ ମ୍ୟାଗି। ଆଜି ମ୍ୟାଗି ଟିକେ ଖାଇମୁ ବୋଇଲେ ଛୁଆମାନେ ଡାଇନ୍ ଯାଇଥିଲେ ଦୁକାନକେ। ସେ ଛୋଟ ପ୍ୟାକେଟ୍ର ମ୍ୟାଗି, ବଡ଼ ପ୍ୟାକେଟ୍ ଆନିଦେବ ବୋଇଲେ ଖାଅନ୍ ନି ହେନ୍ତା। ପ୍ୟାକେଟେ ଅଧେ ଖାଇବେ ଥରେ। ଆରୁ ପଡ଼ି ରହିଛେ, ହେଥିର୍ଲାଗି ମୁଇଁ ଯେତେବେଲେ କର୍ମା ହେତେବେଲେ ଆନ୍ମା ଆର୍ କର୍ମା ବଲସି। ଝୋଲ୍ ଟିକେ ଟିକେ ଥିବା ବୋଲଛନ୍। ପୂଜା ସାନ୍‌ବେ କି କାଣା ଯିବ, ଏମାନଙ୍କର କଥା କାଣା କହେବ। ଏଟା ମୁଇଁ ଡଷ୍ଟବିନ୍ରେ ଠୁଲାଲା ଜରି ମାନକୁ ହେଟା ଆଁଖି ଦେଇଛେଁ ଇନେ, ଆରୁ ହେନେ ଫିର୍ ମଇଲା ଥିଲା କିନି ଏଟା ଆଁଖି ଦେଇଛେଁ। ଆର୍ ଜରି ମାନକୁ ମୁଇଁ ହେନ୍ତା କରିଦେସି, ଜରି ତ ପୁଡ଼େ, ଏଇଟା କୁହେନି କି କିଛି ନି, ଯେନ୍ତା କି ସେନ୍ତା ହେଇଥିସି ନ। ସକାଲୁ ହନୁମାନ ମାନେ ଏଇଟା ଭୋଟ ଦେଇ ଆଇଲେ ନ, ଇଲେକ୍ସନ ପ୍ରଚାର କରି ଆଇଛନ୍ ଇମାନେ ବି। ଏଟା ଫିର୍ ଖୁରିଗିନା ମାଜଲି, ଆଜ୍ଞାଙ୍କର କପଡ଼ା ତ ଦୁଇ ଖଣ୍ଡ ବୁତୁରେଇଥିନି, କାଚି ଦେନି। ଆର୍ ଗାଧମି ବୋଲଛେଁ ବେଲକେ ଆମର୍ ବାବୁ ଫିର୍ ଆଇଲା, "ଝିଅ ଭୋକ୍ କରୁଛେ, କାଣା ଖାଇବାରଟା ଅଛେ କେଁ?" ବଏଲା। ବିସ୍କୁଟ କଦଲୀ ଅଛେ, ଖାଇବୁ କେଁ ବଏନି, ନାଇଁ ବଏଲା। ଆର୍ ଯେ ତାହେଲେ ଚୁଡ଼ା ଯୁଡ଼େ ଭେଜ ଦେସି ବଏନି, ଏଇଟା ଭେଜ ଦଉଛେଁ, କୁରୁମ୍ କୁରୁମ୍ କରସି, ଭଲ୍ ଲାଗ୍ସି କିନି। ନି ଗାଧବାର୍ ତେଲ୍ ଯେ ପୁରା କେନ୍ତା ଲାଗିଗଲା ବାଃ ପୁରା। ଟାଇମ୍ ଫିର୍ ଜହ ନି ହେବାର୍ ତେଲ୍। କେତେ 8:10, 8:10, ହଁ, 8:10 ହେଇଛେ। ଗାଧୁଆ ପାଧୁଆ ସରଲା, ଏଇଟା ପୂଜା ପାଠ ନି କରବାର୍ ତେଲ୍, କର୍ମା ଇହାଛେ। ଆରୁ ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର୍ ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍କେ ମୁଇଁ ସବିଆ ସ୍ୱାଗତ କରୁଛେଁ ଆଜିର୍ ଭିଡ଼ିଓରେ। ଚାଲୁନ୍ ଆଜିର୍ ବ୍ଲଗ୍ ଭିଡ଼ିଓକେ ଷ୍ଟାର୍ଟ କରିଦେମା ନ। ଆଜି ହେଇଗଲାନ, ଦିନ ହେଇଗଲାନ ଶନିବାର, ତାରିଖ ହେଇଗଲାନ 18 ତାରିଖ। ଆରୁ ଆଶା କରୁଛେଁ ଆପଣମାନେ ସମସ୍ତେ ଭଗବାନଙ୍କ ଆଶୀର୍ବାଦରୁ ଭଲସେ ଥିବେ, ଆମେ ବି ଭଲସେ ଅଛୁଁ। ଆରୁ ଯୋଉ ରନ୍ଧା ବଢ଼ା ଏଟା ଆଗେ ତ ପୂଜା ପାଠ କରିଦେମା, ଆରୁ ତାପରେ ବାଲ୍ ତ ପୁରା କେତେ ପତଲା ହେଇଗଲାନ, ପତଲୁ ପତଲୁ। ଆରୁ ହେଟା କାଣା, ହଁ, ରନ୍ଧା ବଢ଼ା ନି କରବାର୍ ତେନ୍, ଆରୁ ଭାତ ହେଇଛେ, ପଖାଲ ଉଲ୍ହା ହେଇଛେ। ଖରା କରୁଛେ, ବାଦଲ କରୁଛେ, ମିକ୍ସ। ନାନୀ ଫିର୍ ଏଟା ମୂଲା ଶାଗ୍ ଘିନଛନ୍, ମୂଲା ଶାଗ୍ ଆନିଥିଲା ଯେ ମୂଲା ଶାଗ୍ ରାନ୍ଧମା। ଆରୁ ଆଲୁ ଉଲା ଭାଜମା। ଛୁଆମାନେ ତ ଯାହା ରକମ୍ କରୁଛନ୍ ଯେ ବୁଆ ଶାଗ୍ ଡାଲ୍ ମୋଟେ ଖାଏବାର୍ ନି କି କିଛି ନି। କେନ୍ତା କରି କାଣା ଟିକେ ଭିଟାମିନ୍ ଟିକେ ଯିବା ଏମାନଙ୍କର ଦିହିକେ ଯେ ମୁଇଁ ଭାବି ନି ପାରବାର୍। ଆରୁ ଯୋଉ ଆଗେ ତ ପୂଜା ପାଠ ଟିକେ କରିଦଉଁ, ଟାଇମ୍ ହେଇଛେ 8:30 ହେଇଛେ। ଯେ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିବେ, ଭିଡ଼ିଓକେ ଭଲ୍ ଲାଗଲେ ଲାଇକ୍ କରିବେ, ସେୟାର କରିବେ, କମେଣ୍ଟ କରବାରଟା ନି ପାସରିବେ। ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଦିନ ଭର ଆଜି କାଣା କାଣା ହେବା ଯେ ଦେଖମା ଚାଲୁନ୍। ଆଉ ଭୋଟ ଦେବାର୍ ଲାଗି ଇ ପ୍ରକାରର ଫୋନ୍ ମାନେ ଆଉଛେ ଯେ ନି କହୁନ୍ ନ। ମୋଦି ସରକାର ଆସିଲେ କାଣା ହେବା, ବିଜେଡି ନବୀନ ସରକାର ଆସିଲେ କାଣା ହେବା, କଂଗ୍ରେସ ରାହୁଲ ଗାନ୍ଧୀ ସରକାର ଆସିଲେ କାଣା ହେବା, ସବୁ ସେଟା ମାନେ କହୁଛନ୍ ବା ଶୁନି ଶୁନି ଅଥା ହେବ। ଆରୁ ଏନ୍ତା ନୂଆ ନୂଆ ନମ୍ବର ଗୁଟେ ତ ଫୋନ୍ ଆସୁଛେ ଯେ ରିଲେଟିଭ୍ ମାନେ କଲା ଭଲିଆ ଲାଗିଯାଉଛେ ବୋଇଲେ ଉଠାବାକେ ପଡୁଛେ। ଆରୁ ଉଠାବାର୍ ଥି ହେଲେ କାଣା ଅଛେ, ଜାନବାର୍ କଥା, ଶୁନବାର୍ କଥା କିଏ କାଣା କହୁଛନ୍ ଯେ। ବାକି ସେମାନେ ତ ସେମାନଙ୍କର କାମ୍ କରୁଛନ୍, ଆମେ ଫିର୍ ଆମର୍ କାମ୍ କର୍ମା। ଆମକୁ ଯାହାକେ ଭଲ୍ ଲାଗ୍ବା, ଯେନ୍ ସରକାର ଭଲ୍ ବୋଲି ଭାବମା, ସେ ସରକାରକେ ଆମେ ଭୋଟ ଦେଇକରି ନିର୍ବାଚିତ ଜୟଯୁକ୍ତ କରାମା। ବାକି ସବୁ ପାଖେ ଆର୍ ଭଗବାନର ଇଚ୍ଛା ପାଖେ, ଭଗବାନ ଯେନ୍ଟା କରିଛନ୍ କରବେ, ସେ ସେଟା ହିଁ କରବେ। ଆର୍ ଆମେ ହେମାଡ଼ୁ ଆମକୁ ଭୋଟ ଦେଲା ବେଲେ ଛନେକେ ପରିବର୍ତ୍ତନ ସମସ୍ତେ, କାଣା ହେବା ଯେ କିଏ ଜାନେ। ଆର୍ ଇ ବର୍ଷଟା କାଣା ହେବା ଯେ କିଏ ଜାନେ, ଇ ଇଲେକ୍ସନଟା ଓଡ଼ିଶାରେ କେନ୍ ସରକାର ଆସ୍ବା ଯେ କନଫ୍ୟୁଜ୍। ନବୀନ ସରକାର ଆସ୍ବେ ନା ମୋଦି ସରକାର ଆସ୍ବେ, ଦୁଇ ଲୋକର୍ ଭିତରେ ତ ଚାଲିଛେ ଲଢ଼େଇ ବେଶୀ କରି ବୋଲୁନ୍ ତ। ବାକି ଦେଖମା ବେଲେ ସମସ୍ତେ ସମାନ, ସବୁ ସରକାର ସମାନ। ବାକି ତାକର୍ କାମ୍ ମାନେ କାଣା କହେମା, କହେବାଟା ଭଲ୍ ନାଇଁସେ, ସଭେ ହେନ୍ତା ନ। ଠିକ୍ ଅଛେ ଫ୍ରେଣ୍ଡସ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍ ଆର୍ ଆଗକେ ଆଗକେ ଦେଖୁନ୍ ଆଜି କାଣା କାଣା କର୍ମା ଯେ। ଫିର୍ ଖରା କରିଦେଲାନ ହେଟା। ଗାଧି ଦେଇକରି ଯେତେ କାମ୍ କରବାର୍ କଲେ ଭଲ୍ ଲାଗ୍ସି। ହେଲେ ଝାଲ୍ ମଇଲ୍ ଥି ଉଦା ହଉଥିବ, ଭଲ୍ ନି ଲାଗେ, ଅସ୍କର୍ ଲାଗି ଯାଉଥିସି। ଠିକ୍ ଅଛେ, ଜଲ୍ଦି ଜଲ୍ଦି କାମ୍ କରବାର୍ କଲେ। କ୍ୟାରମ୍ ବୋର୍ଡ଼ ଖେଲା ଇମାନଙ୍କର। ହେଦିନ ବଲାଙ୍ଗୀର ଯାଇଥିନୁ, ସୋର୍ ନି କଲେ କିଏ, ନି ହେଲା, ଆନିଥିତୁ ଗୁଟେ। ନାଇଁ, ମଝିରେ ବନ୍ଦ କରିଦେଲା ଚାକିରି, ମୁଟେ ନିବା। ମୂଲା ଶାଗ୍, ପାତଲ୍ ଘଣ୍ଟା, ଉଇଲ୍ ପରଜିମା ଆଉ ବାଇଗଣ ଗୁଟେ କୁଟା ହେଇଛେ। ତାପରେ ଯେ ଇଟା ଆଲୁ ସିଝା ହେଇଛେ, ମସଲା ଦେଇକରି ଭାଜମା। ଏଟା ମୁଇଁ ଅଏଲ୍ ପକେଇଦେଲିନ, ଅଏଲ୍ ଲାଲ୍ ହେଇକରି ଭାଜି ହେଇ ଆସ୍ଲାନ, ଇହାଚିନ୍ ଦେମା ପାତଲ୍ ଘଣ୍ଟା ଆର୍ ବାଇଗଣ। ଆଜି ମୁଗଫୁଲି ମୁଗଫୁଲା ନି ଦଉଁ ବୋଲୁଛେଁ, ଏନ୍ତା ସାଧା ରାନ୍ଧମା। ଏନ୍ତା ବି ଭଲ୍ ଲାଗ୍ସି, ପାଗ ଭଲ୍ ହେଇଥିଲେ। ଦେଇଦେମା, ବାଇଗଣ ପୁରା ବିଲି ଯିବା ଶାଗରେ। ଏଟା ମୁଇଁ ଲଗେଇଦେଲିନ ବାଇଗଣ ପାତଲ୍ ଘଣ୍ଟା, ଏଛେନ୍ ଥାଲି ଢାପି ଦେମା ଏଇନେ। ଏଟା ହେଇଗଲା ବାଇଗଣ ପାତଲ୍ ଘଣ୍ଟା, ଏହାଚିନ୍ ଦେଇଦେମା ଶାଗ୍, ଏନେ ଲଗେଇଦେମା। ଏଟା ହେଇଗଲାନ ଆମର୍ ମୂଲା ଶାଗ। ପାଏନ୍ କେତେ ବାହାରିଲା, କେତେ ଶୁଖାମି ବଏଲି, ଟିକେ ଟିକେ ଅଛେ ତେଲ୍ ଚଲବାନ। ଆଲୁ ଭାଜମା ସିଝେଇ କରି, ମସଲା ଦେଇକରି କଢ଼େଇ ବସେଇଛେଁ। ବୁଢ଼ା ବସିଛେ ଫୋନର୍ ଲାଗି, ବସିଛେ ଏଇଟା ଫୋନ୍ ଟିକେ ଦେବ ଝିଅ ବୋଲିକରି। କାଣା କରବ, ସେ ଗାଧି ଯାଇଛେ ନିନି, ନିନି ଗାଧି ସେ ଗାଧବା ତ। ଗରମ ତ ଯାହା ଲାଗୁଛେ ନି କହନ। ଆଲୁ ଭଜା ବି ଆମର୍ ଇଟା ଟିକେ ଲାଲ୍ ଲାଲ୍ ହଉ ବୋଲଛେ ଯେ, ଚୁଲ୍ହିରଟା ଯେନ୍ତା ଲାଲ୍ ଲାଲ୍ ହେସି ଯେ, ଏଇଥରଟା ହେଲା ବେଲକୁ ମୁସ୍କିଲ୍ ହେଇଯାଏସି। ଥିଲି, ହେଟା ଆମର୍ ବାବୁ ଇଟା ଉଠାଲା, ଆମର୍ ଭଞ୍ଜା, ମୋର୍ ମାମା ଆସ୍ଲେନ, ଉଠ ଝିଅ ବଏଲା। ଏଟା ତରବୁଜ ଆନି ଦେଇଛନ୍ ଯେ କାଟି ଦିଅ ଖାଏମୁ ବୋଲଛନ୍। ତରବୁଜ, ମିକ୍ସଚର୍ ଆର୍ କେକ୍। ଏଟା କେକ୍ ଏନ୍ତାଟା, ଏଟା ମିକ୍ସଚର୍। ରେ ବା, ତରବୁଜ ଇଟା ବେକାର ହେଇଗଲା। ମୋର୍ ବାବୁ ହେଟା ରହୁଛେ ଫ୍ରିଜ୍‌କେ ରଖି, କାଟ୍ମା ବୋଲି ଟିକେ ଯାଉ ଆରୁ। ଏଟା କେକ୍ ଆନି ଦେଇଥିଲେ, ପିସି ପିସି ଖାଇଲେ। ଚନ୍ କାକଣା ମାନେ। ହେଟା ଫିର୍ ବର୍ଷା ପାଗ୍ ବିସ୍କୁଟ୍ ଖାଇଦେଲେ, ଫିର୍ କୁଡ଼ୁମୁଡ଼ୁ ଖାଉଛନ୍। ହେଟା ବର୍ଷା ହଉଛେ ଏଛେନ୍ ଘୁରି ଘୁରି। ଏଟା ପସରା ଫାରି କରି ମୁଇଁ ବଇଛେଁ, ଭାଗ୍ କରିଦେନି ଦୁଇ ଲୋକକେ, ନି ହେଲେ ଫିର୍ ଚେଁ ଚାଁ ମେଁ ମାଁ, ସେ ଅଧିକା ନେଲା, ସେ କମ୍ ନେଲା, ଚାଲିଛେନ ତାକର୍ କାଣା କର୍ମା ହେଲେ। ଆମର୍ ହେଇଗଲାନ ଭାତ୍ ଦାଏଲ୍, ଏଟା ଲାଇନ୍ ତ ଆଉଛେ ଯାଉଛେ ଆଜି। ଆରୁ ଯେ କାଣା ଗା ଭାତ୍ ଦାଏଲ୍, ଏଟା ଦାଏଲ୍ ହେଇଗଲାନ ଭଲିଆ, ଦାଏଲ୍ ବି ହେଇଯାଉଛେ ନା। ଏଟା ତରା ତରା ଫୋନ୍ ଟିକେ ଟିକେ ଦେବ ବୋଲିକରି କହୁଛନ୍, ଏଟା ହାତ୍ ମାନେ ଧୁଉଛନ୍ ତ ଚାଲିଛେନ। ବର୍ଷା ହେଇଛେ, ବାହାରେ ଭଲ୍ ଲାଗୁଛେ, ଘର୍ ଭିତରେ ରହ ଏନ୍ତା ନି ଲାଗବାର୍ ପୁରା। ଆଜି ପୁରା ମସ୍ତ ଲାଗୁଛେ ବାହାରେ। ପୁରା ବଢ଼ିଆ। ଏନ୍ତା ସବୁଦିନ ହେନ୍ତା କେଁ ଭଲିଆ ଲାଗ୍ସି। ବର୍ଷା ମାସେ ଏନ୍ତା ହେଲେ ଭଲ୍ ନି ଲାଗେ, ଏନ୍ତା ଦିନେ ଏନ୍ତା ହେଇଛେ ଯେ ଭଲ୍ ଲାଗୁଛେ। ଏ ମୁଇଁ ଆମର୍ ଗାଁ ଖୁଲର ଅବସ୍ଥା କେନ୍ତା ହେଇଛେ ରେ ବା, ବର୍ଷା ହେଲା ଯେ। ଏ ମୁଇଁ ଆମର୍ ଗାଁ ଖୁଲର ଅବସ୍ଥା କେନ୍ତା ହେଇଛେ ରେ ବା, ବର୍ଷା ହେଲା ଯେ। ଏଛେନ୍ ବି ତାକର୍ ଚାଲିଛେ ଖେଲ ରେ ମା। କ୍ୟାରମ୍ ଖେଲ। ଏଟା ଚାଲିଛେ ମୋର୍ ବାଇଗଣ ଭଜା। ଏଛେନ୍ ବି ତାକର୍ ଚାଲିଛେ ଖେଲ ରେ ମା। କ୍ୟାରମ୍ ଖେଲ। ବଲ ବଲ, ଏଛେନ୍ ବି ଏଟା ମାତିଛନ୍। 60 ଆର୍ 20। କ୍ୟାରମ୍ ଖେଲରେ। କ୍ୟାରମ୍ ଗୁଟେ ଆନିଦେବ ବୋଲଛେ ମୁଇଁ, ତାର୍ ବାପା ଆଜି ବି ପଲେଇ ଆସିଲେ। ହେଦିନେ ଯାଇଥିନୁ ବସୋର୍ ନିକୋଲେ କ୍ୟାରମ୍ ବୋର୍ଡ କେ ଆନିଥିତୁ, ମଜା ସେ ଖେଲଥିତେ। 120। 100 ଆର୍ 20, 120 ନି। ଆର୍ କେନେ ଛୁଟି ହେଇଛେ ଯେ ଏଟା ଖେଲୁଛନ୍ ବି, ଆର୍ ସବୁବେଲେ କେନେ ଖେଲୁଛନ୍ ହେଲେ ମାନେ। ଭଜା ହେଇଗଲା ରେଡ଼ି। ବେଶୀ ଟାଇମ୍ ନି ଲାଗେ ଏନ୍ତା ବାଇଗଣ ଭଜା, 5ରୁ 10 ମିନିଟ୍ ଭିତରେ ପୁରା ରେଡ଼ି ହେଇଯାଏସି। ସିଝି କରି ରେଡ଼ି। ଏଟା ଆମର ତଲ ବଲ ବାବୁରଟା ସେଟା ଦାଏଲ୍, ବାଇଗଣ ଭଜା ଆର୍ ଚିକେନ୍ ଟିକେ ଆନି ଦେଇଥିଲେ ଏମାନଙ୍କୁ, ରେଡିମେଡଟା କିଣି କରି ତାର୍ ମାନେ। ଭଲ୍ ଲାଗୁଛେ ରେ? ହା କରୁଛି ବହୁତ। ଭୂତର୍ କଥା ମାନେ ହେଲା ଆରୁ ଡରି କରି ନି ଯିବାର୍, ତାହେଲେ ମୁଇଁ ଗଲେ ଯେ ଯିମି ବୋଲୁଛି। ଯିମା ଉପରକେ ଦି ବାପ୍ ଝି। ଏଟା ଫିର୍ ଦୁଇଟା, ଏଟା ଚିକେନ୍ ଟିକେ ପାଇଲେ, ଭୋଜି ହେଠି ହେଇଥିଲା ଯେ, ବେଲେ ସେନୁ ଏଟା ଚିକେନ୍ ଅନା ହେଇଥିଲା, ବେଲେ ଏମାନେ ଏଟା ଭୁଜା ସାଙ୍ଗେ ସାନି କରି ଖାଉଛନ୍ ଦୁଇ ଲୋକ୍। ଆରୁ ହେଟା ତ ତାର୍ ବବା ଯାଇଥିଲେ ଭୁଜି ଖାଇ କେନିକେ ଗୁଟେ ଯେ, ବେଲେ ହେଟା ଫିର୍ ଆନି ଦେଇଥିଲେ ବାବୁକେ ଚିକେନ୍, ବେଲେ ବାବୁ ସାଙ୍ଗେ ମୋର୍ ଭଞ୍ଜା ଯେନ୍ ଅଛେ, ଦୁଇ ଭାଇ ହେଟା ଚିକେନ୍ ଭୁଜା ଖାଇଲେ। ଆରୁ ଏଛେନ୍ ଇଟା ମୋର୍ କାମ୍ କବାର୍ ସରଲା, ଯିମା ଉପରକେ। ଭୋଟ୍ ଉପରକେ ନେଇକରି କଥା ଦୁଇ ପଦ୍ ହେମା ବୋଲଛେଁ। ଭୋଟ୍ ଦେବାର୍ଟା ଗୁଟେ ପୁରା ସ୍ୱାଧୀନ ଅଧିକାର, ଆମେ ଯାହାକେ ଇଚ୍ଛା ତାହାକେ ଦେଇପାରମା, ଆମକୁ ଯାହାକେ ଭଲ୍ ଲାଗ୍ବା ତାହାକେ ଦେମା, ଭଲ୍ ଜିନିଷ୍ଟା ବାଛିକରି, ଯେନ୍ତା କି କେନ୍ ସରକାରଟା କେନ୍ତା କେତେ କାମ୍ କାଣା କରୁଛନ୍। ଆମେ ତ ଏଇ ଦୁନିଆରେ ଏକା ରହୁଛାଁ, ସବୁ ଜିନିଷ୍ ଦେଖୁଛାଁ, ଆର୍ ଆମର୍ ବୁଝବାର୍, ଲୋକକୁ ଜାନବାର୍ ବୟସ୍ ବି ହେଇସାରିଛେ। ଆରୁ ସେଥିର୍ ଲାଗି ମତଦାନଟା 18 ବର୍ଷରୁ ଉପରର ବୟସ୍ର ଲୋକ୍ ଦେସନ୍ ସେଟା ସମସ୍ତେ। ଆରୁ ସବକୁ ଚିହ୍ନିବାର୍ ଲାଗି ବୋଧେ ହେନ୍ତା ସିଷ୍ଟମଟା ମୂଲରୁ ହେଇଛେ। ସବକୁ ଚିହ୍ନବାର୍ ଲାଗି, ଜାନବାର୍ ଲାଗି, ତାର୍ ମାନେ ନିଜର୍ ବୁଦ୍ଧିରେ କିଏ କେନ୍ତା କାଣା ଜାନିକରି ଭୋଟ୍ ଦେବାର୍ ଲାଗି ବୋଧେ 18 ବର୍ଷରୁ ଉପରକେ ଭୋଟ୍ ଦେବାର୍ ନିୟମଟା ହେଇଛେ। ବହୁତ ବଢ଼ିଆ ଲାଗ୍ଲା ଏଇ ଜିନିଷ୍ଟା, ପୂର୍ବରୁ ତ ଚଲି ଆସିଛେ। ଆରୁ ହେଟା କେନ୍ ସରକାର ହେବା କାଣା ଯେ ସମସ୍ତେ ପୁରା କନଫ୍ୟୁଜରେ। ଆରୁ ଯେନ୍ ସରକାର ବି ଯିଏ ବି ହଉନ୍, ଭଲ୍ ଶାସକଟା ହେଲେ ଯେ ଭଲ୍ ଆଏ ସେ ରାଜ୍ୟର୍ ଲାଗି। ବାକି ସବୁ ଭଗବାନର ଉପରେ ନିର୍ଭର, ସମସ୍ତେ କାଣା କହେମା। ଠିକ୍ ଅଛେ, ଆଜି ଏତ୍କି ନ। ଆରୁ ହେଟା ତ କହୁଛନ୍ ବା, ସତେ କି ମିଛେ ଯେ ବଲସି ନ ମୁଇଁ। ଆଉ କଥାଟା କହେବାର୍ କଥା କି ନିଜେ ବି ବଲସି ମୁଇଁ। ଆରୁ ଯେନ୍ ପଇସା ନେଇକରି ଭୋଟ୍ ଦେବାର୍ଟା ମତେ ମୋଟେ ପସନ୍ଦ ନାଇଁ ଲାଗ୍ବାର୍। କାଏଁଥିର୍ ଲାଗି କି ଆମେ ଦେଖ, ସରପଞ୍ଚ ମେମ୍ବରରେ ପଇସା ନେଇକରି ଭୋଟ୍ ଦେବାର୍ ସିଷ୍ଟମଟା ଚଲି ଆସିଥିଲା। ବାକି ଇ ଭୋଟ୍ରେ, ଇ MLA MP ଭୋଟ୍ରେ ଇ ସିଷ୍ଟମଟା ନି ହେଇଥେ, ଇଟା ପହେଲା ଷ୍ଟାର୍ଟ ହଉଛେ। ଆଉ ଇ ଜିନିଷ୍ ମାନେ ଭଲ୍ ନାଇଁ ସେ, ମତେ ତ ମୋଟେ ମୋଟେ ଭଲ୍ ନାଇଁ ଲାଗ୍ବାର୍। ସେ 500, 1000 ଯାହା ବି ହଉ, ନିଜର୍ ମତଦାନଟା ସ୍ୱାଧୀନ ଅଧିକାରକେ ଆମେ କାର୍ ପାଖେ ବିକି ଦଉଛାଁ, କେତେ ଦୁଃଖର୍ କଥା। ଆଉ ହେଟା ନ ମତେ ଶୁନଲେ, ଏଟା ପହେଲା ଷ୍ଟାର୍ଟ ହେଇଛେ ମୁଇଁ ଜାନଲା ଭିତରେ ବୋଧେ, ଇ MLA MP ଭୋଟ୍ଟା, ଭୋଟ୍ରେ ପଇସା ଦିଆ ସିଷ୍ଟମଟା। ଯାହା ଶୁନବାକେ ମିଲୁଛେ, ଦଉଛନ୍ ପଇସା ମୁଣ୍ଡ ପିଛା ବୋଲିକରି କହୁଛନ୍ ବେଲେ, କେତେ ଟଙ୍କା ନି ଯିଏ ଉଠିଛେ ସେ ଖର୍ଚ୍ଚା କରୁଥିବା ଦେଖୁନ୍ ତ। ଆରୁ ସେ ଟଙ୍କାଟା କେନୁ ଭରଣ କରବା? ଫିର୍ ଆମର୍ନୁ ଭରଣ କରବା ଏଖା, ଆମର୍ନୁ ନେଇକରି ଏଖା। ଆର୍ ସେ ବେଲକେ ଆମର୍ କାମ୍ ନି କରୁଛେ ବଏଲେ ହେବା ହେଲେ କେଁ? ହେନ୍ତା ହେଇଯାଉଛେ, କୋଟି କୋଟି ଟଙ୍କା ବ୍ୟୟ କରି କରି ଜଣେ ଭୋଟ୍ରେ MLA କି MP ହଉଛେ। ଠିକ୍ ଅଛେ ଫ୍ରେଣ୍ଡସ୍, ଅଧିକା ବକର୍ ବକର୍ ହେବାଟା ବି ଭଲ୍ ନାଇଁ ସେ। ଆରୁ ହେଟା କେନେ ପରେ ମୁଣ୍ଡ ପିଛା 200 ବେଲେ କେନେ 500 ବେଲେ କେନେ 1000 ଦଉଛନ୍, କେନେ 800 ଦଉଛନ୍ ବୋଲିକରି କହୁଛନ୍। ସତେ କି ମିଛେ ସେଟା ଯେ ମୁଇଁ କହି ନି ପାରେ। ଆରୁ ହେ ସିଷ୍ଟମଟା ଭଲ୍ ନାଇଁ, ସେ ଜିନିଷଟା ମତେ ତ ମୋଟେ ଭଲ୍ ନାଇଁ ଲାଗ୍ବାର୍। କାଣା କର୍ମା, ଲୋକ୍ ତ କାଣା ହେଇଯାଉଛନ୍ ଯେ କିଏ ଜାନେ। ଲୋକ୍ ବଲତେ କିନି ଯେ ଆମେ ପଏସା ନିନୁ, ଯେନ୍ ଗଭର୍ନମେଣ୍ଟ ଭଲ୍, ଯେନ୍ ଶାସକଟା ଭଲ୍, ଆମକୁ ଯିଏ ଭଲ୍ ଚଲାବା ଆମେ ତାହାକେ ଭୋଟ୍ ଦେମୁ, ନିଜର୍ ଇଚ୍ଛା ହିସାବେ ଦେମୁ, ଆମେ ପଏସା ନେଇକରି କାଁ କର୍ମୁ ବୋଲିକରି କହିତେ ବଏଲେ ବହୁତ୍ ଭଲ୍ ହେତା ଯେ କାଁ କରବ, କିଏ ଥୋଡ଼ି ନା ସେନ୍ତା ଲୋକ୍ ଦୁନିଆରେ ଆର୍ ନାଇଁନ। ଠିକ୍ ଅଛେ ଫ୍ରେଣ୍ଡସ୍, ଆଜି ବ୍ଲଗ୍ ଭିଡ଼ିଓ ଏତ୍କି ନ। ଆଶା କରୁଛେଁ ଭିଡ଼ିଓଟା ଭଲ୍ ଲାଗ୍ବା। ଭଲ୍ ଲାଗଲେ ଚ୍ୟାନେଲ୍ ଯିଏ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍ ଟିକେ ସବସ୍କ୍ରାଇବ୍ କରବେ, ଭିଡ଼ିଓକେ ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ। ରହୁଛେଁ ଫ୍ରେଣ୍ଡସ୍, ବାଏ ବାଏ। ଆରୁ ଆଜି ଟିକେ ବର୍ଷା ହେଇଛେ ବି ଟିକେ ଭଲ୍ ଲାଗୁଛେ। ଆମେ ଉପରେ ଛତ୍ ଉପରେ ଶୁଇସୁଁ, ଆଜି ସେ କ୍ୱାର୍ଟର ଭିତରେ ଏଇଟା ଶୁଇମୁ। ମୁଇଁ ତଲକେ ପାଏନ୍ ନେବାର୍ ଲାଗି ଆସିଛେଁ ବି, ଯାଇଥିଲି ନ ଆର୍ ଫିର୍ ଆସ୍ଲି ଏଇଟା ପାଏନ୍ ନେଇ। ପାଏନ୍ ବୋତଲେ ରଖିଥିଲେ କାଣା କି ଛୁଆମାନେ ଶୋଉଛନ୍ ପିଆ ପୁଇ, ଫିର୍ ତଲକେ ଆଏଲା ବେଲେ ତ ମହାନ୍ ମୁସ୍କିଲ୍। ଆରୁ ରହୁଛେଁ, ଆଜିର୍ ବ୍ଲଗ୍ ଭିଡ଼ିଓ ଏତ୍କି ନ। ଫିର୍ ଗୁଟେ ନୂଆ ବ୍ଲଗ୍ ଭିଡ଼ିଓରେ କାଲ୍କେ ଭେଟ୍ ପଡ଼୍ମା, ଭଲ୍ ହେଇକରି ଥିମା ବଏଲେ। ଏବେ ତ ଦେଖୁଛନ୍ ମଣିଷ ଜୀବନ ଛୁନେକେ ମହାନ୍ ମୁସ୍କିଲ୍, ଘଡ଼ିକେ ଗୁଡ଼ା ଛୁଟେ। ପୁରା ଉପରକେ ଆସ୍ଲେ ପୁରା ମସ୍ତ ଲାଗିଯାଉଛେ, ପୁରା ନ୍ୟାଚୁରାଲ୍ ହାୱା, ପୁରା ଥଣ୍ଡା ଥଣ୍ଡା, କୁଲ୍ କୁଲ୍, ପୁରା ବଢ଼ିଆ। କେତେ ନି କେତେ ବଢ଼ିଆ ଲାଗୁଛେ, ଆରାମ ପୁରା, ବାପରେ।